ତୁ ଟିକେ ଶୁଣ, ରାଧାକୁ ଆଣିଦେ ମୋର ସଦନ, ମୋର ସଦନ ଗୋ। ଲାଞ୍ଚ ଦେବି ମୁଁ ଅନେକ ଧନ ସଜନୀ ଗୋ। ହଁ, ହଁ। ଆଗୋ ଇ ହସ୍ତକୁ ରତନ ଚୁଡ଼ି। ଚୁଡ଼ି। ଆରୁ ଆଣି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ମା। ଏ! ଫୁଲ ପଡ଼ିଥିବା ଫୁଲ ଧଡ଼ିର ଗୋ। କାନକୁ କର୍ଣ୍ଣ ଫୁଲ। କର୍ଣ୍ଣ ଫୁଲ ବଏଲା କି ମୋର୍ ମନକେ ଆସଲା। ଇଖନେ ଲାଲଚିବାରଟା କେ ଗୋ? ଯେ ଶୁଣ, କର୍ଣ୍ଣ ଫୁଲ ଆନିଦେବାଟା ଆନିଦେବ ନା ପିଲା, ତାର ତଲର ଝୋପା ଟିକେ ବଡ଼ ବଡ଼ ଥିବା। ହେ ଓଜନଟା ପିନ୍ଧିଲେ ତମର ଟିପି କାନ ଛିଡ଼ି ଯିବା। ନାଇଁ, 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 ରସି ଲଗାମି, କିଛି ନାଇଁ। ନାଇଁ, ନାଇଁ, ସେ ଶିକା ଲଗାଲା ବେଲେ ରସି ଲଗାବୁ ବୋଲେ ଦମ ଧରବା ବଲନୁ। ଆରୁ ଆନି ଦେମି ହିଲ୍ ଚପଲ, ଫିତା ଚପଲ ଗୋ। ହଏ ଗୋ, ଇହାଦେ ଯେ ଯିମି ବୋଲୁଥିଲୁ, ଆର୍ ଇହାଦେ ନାଇଁ। ହେଥିର୍ ଲାଗି କହେସି, ତୁଇ ଖଣେ ଚମକୁଛୁ କେ ଗୋ ଦୂତୀ ବୋଲ। ହଏ, ମୁଇଁ ଚମକୁଛେଁ। ହେଥିର୍ ଲାଗି କହେସନ୍, ମଲା ଲୋକ ନିଶ୍ୱାସ ନି ଆର୍ ଟୁକେଲ ଲୋକେ ବିଶ୍ୱାସ ନି। ଯଦି ବୁଢ଼ୀ ବୁଢ଼ା ହେଇକରି ଖଟି କରି ଡେ ଡୁମା ହେଲେ ନାଇଁ ଗା ଖଟଲା ରଟଲା ବୋଲତ, ଜାନଛୁ ତ। ଇହାଦେ ଯିମି ବୋଲୁଥିଲି, ଇହାଦେ ଲେହେଟି ଦୁଛୁ। ଆରେ ଆରୁ ଆନି ଦେମି ହିଲ୍ ଚପଲ, ଇ ଖରା ମସିଆ ମତେ। ଓଏ ଗୋ ମୋର୍ ମା, ଇ ହିଲ୍ ଚପଲ କେଥିର୍ ଲାଗି ଆନି ଦେମି ବୋଲଛେ, ବୁଝି ପାରୁଛୁ କି ନାଇଁ? କମ ସେ କମ ବୁଟି ଲୋକ୍ ଦେଖବୁ ନୁ, ମାନେ ଯାତ୍ରା ଦେଖାତି, ଦୁର୍ଗା ପୂଜା, ମାନେ କୀର୍ତ୍ତନ ଫୀର୍ତ୍ତନ ଚାଲିଛେ ବେଲେ ବୁଟି ଲୋକ୍ ନାଇଁ ତ ଦିଶେ ଲୋକର ଭିଡ ଥି, ଲୋକର ଭିତରେ। ହଏ, ଡୁଙ୍ଗି ଡୁଙ୍ଗା ଦେଖସନ୍। ଡୁଙ୍ଗି ଡୁଙ୍ଗା ଦେଖସନ୍। ହେ ହିଲ୍ ଚପଲ ସାରେ କାନି ଦେବା ଯେ ପିଲା, କମ ସେ କମ ବି ହିଲ୍ ଚପଲ 4 ଆଙ୍ଗୁଲ ଥିସି। ହଁ, ହଁ। ହେ ହିଲ୍ ଚପଲ ଆମର ପାର୍ଟି ଭିତରେ ହେନ୍ତି ବି ବୁଟି ପ୍ଲେୟର ତମେ। ହଏ, ହଏ। ହଏ ଗୋ। ଯେନ୍ ଭିତରେ ଥିଲେ ବି ଆମେ ନାଇଁ ଦୁରିଆ ନୁ ବି ଦେଖି ପାରମୁ ନାଇଁ, ଆମର ଦୂତୀ ଭିତରେ ଅଛି ଗୋ। ଦେଖବ, ଯେନ୍ ଝିଅ ପିଲା ମାନେ ଟିକେ ବୁଟି ଥିସନ୍, ଥିସନ୍। ହିଲ୍ ଚପଲ ପିନ୍ଧଲେ ଟିକେ କାଣେ ଡେଙ୍ଗା ହେସନ୍। ହଁ, 4 ଆଙ୍ଗୁଲ। ଆରୁ ଆନି ଦେମି ହିଲ୍ ଚପଲ, ଡେଙ୍ଗା ଚପଲ। ପିପି ବାଲା ଆନିଦେବ, ପିପା ବାଲା। ହେ ପିପା ଚପଲ ଛୁଆ ମାନେ ପିନ୍ଧସନ୍ ରେ ବେଡ଼ି। ମୁଇଁ ସେ ଛୁଆ ନାଇଁ ସେ। ଏ ଦେ, ଏଡ଼େ ଏଡ଼େ ବାବୁ ମାନେ ପିନ୍ଧସନ୍, ପି, ଏ ଦେ, ପି, ପା, ପି, ପା, ପି, ପା, ପି, ପା କରି ଛୁଆ ବେଲେ ପିନ୍ଧାସନ୍। ବଡ଼ ଲୋକ୍ ପି ପା ଚପଲ ନାଇଁ ପିନ୍ଧ। କାଁ କାଁ ନା ଗୋ ମା ମାନେ? ଦେବାନନ୍ଦ ହଂସ ଏବଂ କନିଷା ହଂସ ବଳ ହଂସ ପରିବାରଙ୍କର ମଙ୍ଗଳ ହଉ ବଳନ ଦେଖବାର। ହରି ବୋଲ। ତାଙ୍କର ଦୁଃଖ ଯେ ସୁଖ ପରିବାର, ତାଙ୍କର ଦୁଃଖ ଯେ ସୁଖ ହଉ ବଳନ ଦେଖବାର। ହରି ବୋଲ। ପ୍ରେମ ସେ କବାର। ଏଟା ବି ହରି ବୋଲ। ସଜନୀ। ଓ। ପିନ୍ଧି ଚାଲୁଥିବ ପଲ ପଲ ସଜନୀ ଗୋ। ପିନ୍ଧି ଚାଲୁଥିବ ସଲ ସଲ ସଜନୀ ଗୋ। ହଁ, ହଁ। ଆର୍ ଗୁଟେ କଥା ମୋର ବାକି ରହେଲା। ହଁ। ହଁ, ବୋଲବ ବୋଲେ। ହଁ, ଏ ମା, ପିଲା ତ ସବୁଥି ରାଜି ଗୋ। ଆଗୋ ଇ ସିନ୍ଦୁର କାଜଲ ଡିସ୍କୋ ଫିତା। ଫିତା। ଆରୁ ଆନି ଦେବ ଗୁଡ଼ର ଲତା, ଗୁଡ଼ର ଲତା ଗୋ। ଓଏ ଗୋ ଦୂତୀ, ଇ ଫକର୍ ତି ମିଲୁଛେ ନା ବୋଲି କରି ହେଲେ ବିଷ କେ ହେଲେ ଖାଇବାର ଅଛେ କେଁ କନୁ? ଆମର ସେ ଉଦିତ ସୁନା ଗଳାର ସମାରଖୀ କେତେ ଟଙ୍କା ଦେଇଛନ୍? ଦେଇଛନ୍। ଅଜିତ ସୁନା। ଅଜିତ ସୁନା ଗୋ। ହଁ, ମା ବେଞ୍ଜାରେ ସୁକନ୍ୟା ରଖିଥାଉ ବୋଲନ୍ ଦେଖବାର। ହରି ବୋଲ। ଆଉ ଏକବାର। ହରି ହରି ବୋଲ। ଗୋ ମୋର୍ ମା, ଫକର୍ ତି ମିଲୁଛେ ନା ବୋଲି ବିଷ କେ ହେଲେ ଖାଇବାର ଅଛେ। ଆରେ ଇଟା କେନ୍ତା ଫକଟେ? ଏ ଦେ ତୋର ବାଟ ଦ୍ୱାର, ମୋର୍ ବାଟ ଦ୍ୱାର ଗୋଟେ ଛୁମେ, ଗୋଟେ ବାଟ ଦ୍ୱାରେ ବାହାରୁଛୁ। ହଁ, ହଁ। ହେ ଦେ ଖଟି ରଟି କରି ହେ ଦେ ବୁଢ଼ୀ ହେସୁ ନା, କେବେ ତ ଅଲତା ଖଣ୍ଡେ ଲଗାବା ତ ତୋର ମୁଇଁ ନି ଦେଖବା। କଥା। ହେଁ? ଆର୍ ଇହାଦେ କେ ଚମକୁଛ ଆର୍ ମୁକେ ଆରୁ ଆଣି ଦେବ ଗୋଡ଼ ହଲତା। ତୁଇ ତ ମୋର୍ ଲାଗି ଠିକରି ହେସୁ ନା ରେ। ସତେ ଯୁଗେ ଯୁଗେ ଥିବା କଥାର ସିଆ ଗୋ। ସତେ ଯୁଗେ ଯୁଗେ ଥିବା କଥାର ସିଆ ଗୋ। କହିଲେ, ଠିକ ଅଛେ ସଜନୀ, ତୁମେ ଯେନ୍ କଥା କହୁଛ, ଆମେ ତ ପିଲା ଲୋକ ଫେନ୍ସି ଦୁକାନକେ ଯାଇ ନି ପାରୁ। ଆର୍ ଗୋଟେ କଥା ହେସି ପୁତା, ଆମେ ଯଦି ଫେନ୍ସି ଦୁକାନ ଯିମୁ ଆର୍ ନେଇ ଟିକଲି ଦିଅ, ଚପନା ଦିଅ, ନଖ ପାଲିଶ ଦିଅ ବୋଇଲେ, ହେ ଦୁକାନ ବାଲା କାଁ ବଲବା ଜାନସୁ ତ? ଇ ପିଲା ଦୁଇଟା ରଙ୍ଗିଆଟା ହେବା ଗା ବଲବା। ମୋଟା ମୋଟ ଶାଢ଼ୀ କେତେ ଟଙ୍କା ନେବା, ଅଏଲତା କେତେ ଟଙ୍କା ନେବା, କାନଫୁଲ କେତେ ଟଙ୍କା ନେବା, ସବୁ ହେଇକରି ହିସାବ କର, ଯୁଡ଼, ଆର୍ ମୋଟା ମୋଟ କେତେ ଟଙ୍କା ହେବା ଯେ ଟଙ୍କା ପଇସା ବୋଇଲେ ଦେମି। ପଇସା ପତରର କଥା। ଆର୍ ଆମେ ଫେନ୍ସି ସାମାନ ଘିନି ଯାଉଛୁ, ଥିସି ତ କେତେବେଲେ ଲିପଷ୍ଟିକ ଗୋଟେ ଯାରେ ଭୁଲି। ଟଙ୍କା 3500 ଦେବ। ଟଙ୍କା 3500? ହଁ, ହଁ, ଠିକ ଅଛି। ଠିକ ଅଛି। ଯା ସଜନୀ, ଯା। ଯେ ଯିବାରଟା ଯୁଛେ ନା ପିଲା, ଶୁନ। ଦେ। ନାଇଁ ଥାଉ, ଆରେ, ହେନ୍ତାଲେ ମୁଇଁ ନାଇଁ ଯେ। ଏତେ। ନାଇଁ, ନାଇଁ, ମୁଇଁ ତୋର କଥା ଜଣା ପଡଲା। ମୁଡ଼ିକେ ଥୁରି କରି ପଲଉଛେ ଦେଖେ। ଦେଖ ନୁ। ଦେଖ ରେ, ବତାବୁ ଦେ। କାମ ସରଲା ମୋର, ଭୋଗା ସକଲ ତୋର ବଲା ବାର କରୁଛେ ଯେ। ନାଇଁ ଯା, ଯା। ଇ ବାଡ଼ା ତ ଛିଙ୍ଗଲା ମୋର ଭାରି। ଏ ବା। କେନ୍ ଦିକେ? ଏ ବା ରାଧାର ଘରକେ ଯୁ ବା। ଓଏ ଗୋ ମୋର ମା, ଇ ରାଧାର ଘରକେ ଯିମି ଯେ, ଇ ବାବୁ ଲୋକ ଘରେ ତୋର ସଙ୍ଗେ ଯିମି ଯେ, ରାଧାର ଘରେ ମୋର କେ କାମ କହ। କଥା ଶୁନ। ଓଏ। ମୁଇଁ ଯେ ବୋଲଛେ ନାଇଁ ଗା, ଆମର ସାହା ଭରସା ଗୁଟେ, କୁକୁର ଗୁଟେ, ମାକର ଗୁଟେ, ରାତି 3-4 ବାଜଲା। ଯେ ଇ ଯିବାଟା ଯିମି ଯେ ଫକଟ ତି ଯିମି ନା କେଁ? ଇ ତତେ ସେ କାଣା ଦେମି? ପଇସା ପତର କେତେ କେ କଥାବାର୍ତ୍ତା ହେଇଛୁ? ପଇସା ବୋଇଲେ ରେ ଧନଞ୍ଜୟ, ହଁ। ହାତେ ଲମେଇ ଦଉଛୁ ରେ। ଏ ମା, ମୁଇଁ ଫକଟ ତି ଘରନୁ ବାହାରକେ ବି ଗୋଟେ ପାଦ ନି ବାହାର କରେ ଜାନସୁ ତ। ଶୁନ। ହଁ। ତୁଇ ଆର୍ ମୋର୍ ନିଜର ଲୋକ ବାକ୍କେ ଠକମି କେଁ? କହନୁ ଗୋ। ଯେ କାହାକେ ନାଇଁ କହେବୁ। ହଁ। 3500 ପଠେଇଛେଁ। ହେ ଗୋ, ହେ 3500 କେ ପଠେଇଛ, ଏଟା ପୋଷାବା ଗୋ? ପୋଷାବାରେ, ଅଧା ଘଣ୍ଟା ନାଇଁ ଲାଗେ। ଯେ ହେ ଭିତରୁ ମକେ କେତେ ଦେବୁ କହ? ଏ ମା, ତତେ କାଣା ଦେମି? ହଏ। ତତେ ଟଙ୍କା 250 ଦେମି। କେତେ? 250। ହଏ ରେ ବେଡ଼ି, ଇ ଆଗୋ ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ।